ସବକେ ଜୁହାର। ତ ପକୁଡ଼ି କାହାକେ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି? ପକୁଡ଼ି ତ ସମସ୍ତଙ୍କେ ଭଲ୍ ଲାଗ୍ସି। ଆଜି ମୁଇଁ ଗୁଟେ ଅଲଗା ଆଉ ୟୁନିକ୍ ପକୁଡ଼ି ସେୟାର କରବି, ଯେନ୍ଟା କି ବିନା ପିଆଜ ରସୁଣର ବନସି ଆଉ ବହୁତ ସ୍ୱାଦ୍ ଲାଗ୍ସି ଖାଇବାର୍ ଲାଗି। ତ ଆପଣମାନେ ଥରେ ଇ ପକୁଡ଼ିକେ ଟ୍ରାଏ କରି କରି ଦେଖୁନ୍, ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ବା। ତ ଆଜି ମୁଇଁ ବନଉଛେଁ ସୁଇଟ୍ କର୍ଣ୍ଣର ପକୁଡ଼ି। ଆଉ ଆପଣମାନେ ବେଙ୍ଗନ୍ ପକୁଡ଼ି, ଆଲୁ ପକୁଡ଼ି, ପିଆଜ ପକୁଡ଼ି, ବହୁତ ପ୍ରକାରର ପକୁଡ଼ି ବନଉଥିବେ, ହେଲେ ଇ ଥରେ ଇ ସୁଇଟ୍ କର୍ଣ୍ଣର ପକୁଡ଼ିକେ ବନେଇ କରି ଦେଖୁନ୍, ବନେଇବାରଟା ପୁରା ଡିଫରେଣ୍ଟ ଏ। ଆଉ ମୁଇଁ ଇଟା ଦୁଇଟା ସୁଇଟ୍ କର୍ଣ୍ଣ ନେଇଛେଁ। ଦେଖୁନ୍, କେତେ ବଡ଼ ବଡ଼ ହେଇକରି ସୁନ୍ଦର ସୁନ୍ଦର ହେଇଛେ। ଇଟା ଆମର୍ ଘରେ ଫଲିଥିଲା ଇ ମକା ସୁଇଟ୍ କର୍ଣ୍ଣ। ତ ଇଟା ମୁଇଁ ଦୁଇଟା ସୁଇଟ୍ କର୍ଣ୍ଣ ନେଇଛେଁ। ଆଉ ଇଟା କାଣା କର୍ମା କି ଇଟା ଚାକୁରେ କାଟିଦେମା। ଇଟାକେ ଆପଣ ମଞ୍ଜି ନି ଛଡ଼ାବେ, ମଞ୍ଜି ଛଡ଼େଇଲେ ନା ଛାଣଲା ବେଲକେ ଫାଟି କରି ଛିତକିବା, ଉଫରି ଯିବା। ତ ହେଥିର୍ ଲାଗି ଚାକୁରେ ଏକା ଇଟାକେ କାଟବେ। ଇଟା କାଟି ହେଇଯିବା ଆରାମସେ। ତ ଆପଣମାନେ ଫ୍ରୋଜନ୍ ବାଲା ବି ଆଣିକରି ବନେଇ ପାରବେ, ମାର୍କେଟରେ ଯେନ୍ ଫ୍ରୋଜନ୍‌ର ମିଲସି। ଆଉ ସିଜନରେ ତ ପ୍ରାୟ ମିଲି ଯାଏସି ବଜାରେ। ଆଉ ଏଥିରେ ବେଶୀ ମସଲା ବି ନେଇ ଦେବାର୍ ମୁଇଁ, ବେସିକ୍ ଯେନ୍ ମସଲା ସବୁ ଦିଆ ହେସି ସେଟା ଏକା ଦଉଛେଁ। ଏଟା ଅଦା ଆରୁ ମିର୍ଚାକେ ଟିକେ ଚୁପିଦେଲି, ଆଉ ସେଟାକେ ସୁଇଟ୍ କର୍ଣ୍ଣରେ ଏଟା ପକେଇ ଦଉଛେଁ। ଆଉ ଏଟା ଧନିଆ ପତର କାଟିକରି ରଖିଥିଲି, ପକେଇଦେଲି। ଆଉ ହଲ୍ଦି ଗୁଣ୍ଡ ଅଧା ଚାମଚ, ଆଉ ମିର୍ଚା ଗୁଣ୍ଡ ଅଧା ଚାମଚ, ଆଉ ଏଇଟା କାଶ୍ମୀରୀ ଲାଲ ମିର୍ଚା ଅଧା ଚାମଚ ଦେଲି, ଆଉ ନୁନ୍ ଦେଇଦେଲି, ନିଜର ଟେଷ୍ଟ ଅନୁସାରେ ନୁନ୍ ଦେବେ। ଆଉ ଏଟାକେ ଟିକେ ମସଲି ମସଲି କରି ମିଶେଇ ଦେଲି, ଟିକେ ଭଲ୍ କିନା ଚଟକି ଚଟକି ଦେଲି। କାଏଁ ବୋଇଲେ ଏଥିରେ ମକାରେ ବି ତ ମଏଶ୍ଚର ଥିସି ନା, ପାଣି ପୁଣା ଟିକେ ବାହାରି ଯିବା, ମିଶି ଯିବା ବୋଲିକରି ଟିକେ ଠିକ୍ ସେ ଦବେଇକିନା ମିଶେଇ ଦେଲି। ଆଉ ଏଇଟା ଯେନ୍ ଡେସିକେଟେଡ୍ କୋକୋନଟ୍ ପାଉଡର ମିଲସି, ସେଟା 3 ଚାମଚ ପକେଇଦେଲି। ବହୁତ ଟେଷ୍ଟ ଲାଗ୍ସି ଏଇଟା ଦେଲେ। ଆଉ ଏଇଟା 10 ମିନିଟ୍ ରଖିଦେଇଥିଲି ସେଟାକେ ମିଶେଇକିନା। ଆଉ 10 ମିନିଟ୍ ପରେ ଏଇଟା ଚଉଲ୍ ଗୁଣ୍ଡ ଦେଇଦେଲି 2 ଚାମଚ, ଆଉ ବେସନ 3 ଚାମଚ ଦେଇଦେଲି। ଆଉ ଏଇଟାକେ ମିଶେଇ ଦେମା। ଆପଣ ପାଖେ ଯଦି କୋକୋନଟ୍ ପାଉଡର ଅଛେ ବେଲେ ମିଶାଇବେ, ହେନ୍ତା କମ୍ପଲସରି ନାଇଁ ସେ ଯେ ସେଟା ମିଶାଇବାର୍ ଲାଗି, କିନ୍ତୁ ମିଶାଲେ ଟିକେ ତାର୍ ଟେଷ୍ଟ ବଢ଼ି ଯାଏସି ଆଉ ବହୁତ ବଢ଼ିଆ ଲାଗ୍ସି। ସେଥିର୍ ଲାଗି ମୋର୍ ପାଖେ ଥିଲା ବୋଲିକରି ମୁଇଁ ଦେଇଦେଲି। ଆଉ ଏଟା ଦେଖନ୍, ଠିକ୍ ସେ ଏବେ ମିଶିଗଲା। ପାଣି ପାଣି ଆଗରୁ ନେଇ ଦେବେ, ପାଣି ଦେଲେ ପତଲା ହେଇଯିବା। ଆଉ ବେସନ ଦେବାକେ ପଡ଼ବା। ବେଶୀ ବେସନ ଦେଲେ ନା ବେସନ ବେସନ ଲାଗ୍ବା, ଭଲ୍ ନାଇଁ ଲାଗେ, ମକାର ଟେଷ୍ଟ ଆଉ ନେଇ ଆସେ। ତ ଏଇଟା ଦେଖନ୍, ବସେଇଦେଲି କଢ଼େଇ, ତେଲ୍ ପକେଇଦେଲି। ତେଲ୍ ଗରମ ହେଲା ପରେ ଇ ସେପ୍ ଏଇଟା ଏନ୍ତା କରି ବନେଇଦେଲି, ଆଉ ଏଟାକେ ଏବେ ପକେଇଦେମା। ତେଲ୍ ଗରମ ହେଲା ପରେ ପକେଇବେ, ବେଶୀ ଗରମରେ ନାଇଁ ପକେଇବେ, ଟିକେ ଟିକେ ଗରମ ହେଇଥିବା। ଫାଷ୍ଟ ଲୋ ଥିବା ଫ୍ଲେମ୍ ଆଉ ପକେଇବେ, ତାର୍ ପରେ ଟିକେ ମିଡ଼ିୟମ୍ ଆଞ୍ଚରେ ଏଟାକେ ପକେଇବେ, ନାଇଁ ତ ଭିତରେ ନେ ବେସନ ବେସନ ରହିଯିବା ଆଉ ଉପରେ ନେ ଜଲ୍ଦି ଜଲ୍ଦି ଲାଲ୍ ହେଇଯିବା, କଞ୍ଚା କଞ୍ଚା ଲାଗ୍ବା। ତ ହେଥିର୍ ଲାଗି କମ୍ ନିଆଁ ଜାଲିକରି ଏକା ଏଟାକେ ଛାନବେ। ଦେଖନ୍, ଏବେ କେତେ ସୁନ୍ଦର ଲାଲ୍ ଲାଲ୍ ହେଇଗଲା ଏଟା, ଆଉ ବହୁତ କ୍ରିସ୍ପି ହେଇଥିଲା। ଆପଣମାନେ ଥରେ ଏଟାକେ ବନେଇକରି ଦେଖନ୍, ଆରୁ ବହୁତ ଟେଷ୍ଟ ଲାଗ୍ସି। ଆଉ ଖାଇବେ, ଆରୁ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜଣେଇବେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଏଇଟା ମୁଇଁ ଦୁଇଟା ସେପ୍ର ବନେଇଥିଲି। ଦେଖନ୍, ଏନ୍ତା ପତଲା ପତଲା କରି ବି ଗୁଟେ ବନେଇଥିଲି। ଆପଣମାନେ ଚାହିଁଲେ ଯେନ୍ ସେପ୍ ଦେଇକରି ବି ବନେଇ ପାରବେ ଏଟାକେ। ଦେଖନ୍, ରେଡି ହେଇଗଲା ଏବେ ଆମର୍ ସୁଇଟ୍ କର୍ଣ୍ଣ ପକୋଡ଼ା। ଆଉ ଏଟାକେ କଞ୍ଚା ମିର୍ଚା ମୋର୍ ପାଖେ ନେଇ ଥାଇ ବୋଲିକରି ଏଟା ମୁଇଁ ମେଥି ମିର୍ଚା ଦୁଇଟା ଛାନି କରି ଦେଇ ଦେଇଥିଲି। ଆଉ ଚଟନି ବି, ଯେନ୍ ଚଟନି ସାଙ୍ଗେ ବି ଏଇଟା ଭଲ୍ ଲାଗ୍ସି। ଦେଖନ୍, କେତେ ସୁନ୍ଦର ହେଇଛେ। ଟମାଟୋ ଚଟନି କି ଧନିଆ ପୁଦିନା ଚଟନି ସାଙ୍ଗେ ବି ଏଇଟା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଏଟା ହେଇଗଲା ଆମର୍ ରେଡି। ଆଉ ମୋର୍ ଫେସବୁକ୍ ଦେଖୁଛନ୍ ବେଲେ ପେଜ୍‌କେ ସବ୍ ଫଲୋ କରବେ। Thank you.